Your heart clapping for Debashish Sagar, Koshal Kabi Debashish Sagar. I request you to say a sonnet about Koshal Nayak and Nuakhai. Best of luck. Hello. ଏଇ, କୋଉଠି ଟିକେ ଛାଁ ଛାଁ ଦେବ, ହେଲା। ଶାନ୍ତି ଶୃଙ୍ଖଳା ରକ୍ଷା କରନ୍ତୁ, ପ୍ଲିଜ, ଦର୍ଶକ ବନ୍ଧୁ। Hello, hello. Koshal ମାଟି ସିଘା ତିହାର, ସମକୁ ମୋର୍ ନୂଆଖାଇ ଜୁହାର। ଇହାଦେ ମୁଇଁ ଯଦି ସମ୍ବଲପୁର ଯଦି ଯାଇକରି ପାଠ ପଢି ପାରୁଛେଁ, ସେଟା ମୋର୍ ମା ବୁଆର ଦାନ ଆର୍ ଇ ଗାଁର ଦାନ ଆଏ। ଯେ ବି ଯେହିଁ ଆସି ନିଜର ଗାଁକେ କେବେ ନାଇଁ ଭୁଲେ। ଯେ ପାଠ ପଢି ଯାଉ କି ତାମିଲନାଡୁ ଯାଉ, ଚାକିରି କରୁଥିଲେ ବି ସେ ଗାଁର କଥା କେତେ ମନେ ପଡୁଛି ସେ ଜାନସି। ଆର୍ ଯେତେବେଲେ ଯଦି କିଛି ଗାଁର ନାଁ କହିଲେ କିଏ ନାଇଁ ଜାନ। ମୁଇଁ ଯଦି ହଷ୍ଟେଲରେ ଯେତେବେଲେ ଥିଲି, କେନ୍ ଗାଁ ବୋଲେ ଡୁଙ୍ଗରିପାଲି ବୋଲେ ସଭେ ଜାନସନ୍। ସେତେବେଲେ ବହୁତ ବହୁତ ବାଧା। ଆରେ ମୁଇଁ ଯେନ୍ ଗାଁ ଲାଗି ଆଇଛେଁ, ସେ ଗାଁକେ ନାଇଁ ଜାନବାର। ତ ଯେହେତୁ ଓଡ଼ିଆ ପଢୁଛେଁ, ଲେଖା ଲେଖି ତ ଟିକେ କରସି। ତ ମୁଇଁ ଭାବଲି, ଏନ୍ତା କବିତାଟେ ଲେଖିଲି ଯେ ପଶ୍ଚିମ ଓଡ଼ିଶାର ସଭେ ଜାନବେ ମୋର୍ ନାଁ, ମୋର୍ ଗାଁର ନାଁ ବନୁଆପାଲି ବୋଲିକିରି। ତ କବିତାଟେ ଲେଖିଥିଲି ମୋର୍ ଗାଁକେ ନେଇକରି, କବିତା ଥିଲା ମୋର୍ ଗାଁ। ଆର୍ ସେ କବିତାଟା ସମ୍ବାଦ ପେପରରେ ବାହାରିଥିଲା ବି, ଲୋକ୍ ପସନ୍ଦ କରିଥିଲେ, କେତେ ଫୋନ ବି କରିଥିଲେ, ତ ଖୁସି ଲାଗଲା। ସବୁ କବି ନିଜର ଗାଁକେ ନେଇକରି କିଛି ଲେଖସନ୍। କିଏ ନିଜର ମଶାନ ପଦାନୁ ମୂଲ କରସି, କିଏ ରାସ୍ତାନୁ ମୂଲ କରସି, କିଏ ବନ୍ଧୁ ମୂଲ କରସି। ତ ମୁଇଁ ମୋର୍ କବିତା ମୂଲ କଲି, ଗାଁ କେନ ମୋର୍ ଅଛେ, ମୋର୍ କବିତା ଶୁନଲେ ସେ ଜାନି ପାରବ। ଏଇଟା ମୋର୍ ଭାରତ ଭିତରେ ଛୋଟଟେ ଗାଁ, ସେ ଗାଁ କେନ୍ତା କରି ଜାନି ପାରମା ଆମେ, ସେଟା ମୋର୍ କବିତା ଥି ପଦେ ପଦ ମୁଇଁ କହେବାର୍ ଲାଗି ଚାହେମି। ଆର୍ ମୋର୍ କବିତା ଥି ମୋର୍ ଗାଁ କେନ ଅଛେ, ସେଟା ଯେ ପଢବା ସେ ଜାନି ପାରବା। ମୋର୍ କବିତା, ମୋର୍ ଗାଁ। ଆର୍ ଭାରତ ଦେଶର ରାଜ୍ ଗୁଟେ ଅଛେ ଓଡ଼ିଶାର ନାମେ, ଆର୍ ଓଡ଼ିଶା ଭିତରେ ବଢ଼ିଆ ମୁଇଁ ଅଛେ କୋଶଲ ଠାନେ। ଆର୍ ବରଗଡ଼ ବଲାଙ୍ଗୀର ଭିତରେ ରହିଛେ ସୋନପୁର, ତାର୍ ଭିତରେ ଚକଚକାସି ଆମର ରାମପୁର। ଆରେ ପୁର ବୋଲାଲେ ପାଲି ଆସୁଛେ, ସେଟା ତ ଡୁଙ୍ଗରିପାଲି, ଆର୍ ଡୁଙ୍ଗରିପାଲି ଚେରୁପାଲି ଭିତରେ ରହିଛେ ବନୁଆପାଲି। ଆରେ ଭାବର ବନ୍ଧନେ ବାନ୍ଧି ହେଇକରି ଥିସୁ ସଭେ ମିଲିମିଶି, ପାଞ୍ଚ ଇଲାକା ଥି ନାଁ କରିଛେ ଆମର ଗାଁ ବନୁଆପାଲି। ଭାବର ବନ୍ଧନେ ବାନ୍ଧି ହେଇକରି ଥିସୁ ସଭେ ମିଲିମିଶି, ଆର୍ ପାଞ୍ଚ ଇଲାକା ଥି ନାଁ କରିଛେ ଆମର ଗାଁ ବନୁଆପାଲି। ଆର୍ ରୂପେ ଗୁଣେ ତାର ସରି କେ ନାଇଁ, ସରଗ ଠାନୁ ସେ ଜିତି କରି, ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ କେ ଘେରିଛେ ଗୁଟେ ହେଇ। ଗମ୍ଭୀରା ଦେଖିଥିବ, ଆମର ଗାଁ ନ ଗୁଡ଼ି ବି ଅଛେ। ଆରେ ଗାଁ ମଝାମଝି ଗୁଡ଼ି ଗମ୍ଭୀରା ଅଛେ ବାବା ମଠର ଗାଦି। ବାବା ମଠର ଗାଦି ବୋଇଲେ ଯେନ ବାବା ମାନେ ରହେସନ୍, ଯେନ ଗାଦି, ତା ମାନେ ଇଟା ନାଇଁ ଯେ ଖାଲି ବାବା ମାନେ ହିଁ ରହିବେ। ତ କୈଳାସଗଡ଼ ଇଟା ବି ଗୁଟେ ଗାଦି ଏ, ଯେନ ବାବା ମାନେ ହୋମ ପୁରଉଛନ୍, ଆସୁଛନ୍, ରହୁଛନ୍, ସେଟା ବି ବାବା ମଠର ଗାଦି। ଆରେ ଗାଁ ମଝାମଝି ଗୁଡ଼ି ଗମ୍ଭୀରା ଅଛେ ବାବା ମଠର ଗାଦି, ସକାଲୁ ରାତ ତକ୍ ଗାଁ ମଙ୍ଗଲେ ଜଲସି ଦୀପ ଖାଲି। ଯେନ୍ ପୂଜା ବିଧି କରସନ୍ ଆମର ଗାଁର ମଙ୍ଗଳ ଲାଗି ସେ ଦୀପ ଜଲସି, ସେ ଦୀପ ଫେର୍ କେନ୍ତା ଦୀପ, ସେଟା ମୁଇଁ କହେବାର୍ ଲାଗି ଚାହୁଁଛେଁ। ଆରେ ଦୀପ ନାଇଁ ସେ କାଚିର ସଲତା, ଆରେ ଦୀପ ନାଇଁ ସେ କାଚିର ସଲତା, ଜଲସି ସବୁ ଦିନେ, ଆରେ ହିଂସା ଅହଙ୍କାର ଛାଡ଼ି କରି ଆମେ ଥରେ ସେ ସବୁ ଗୁଟେ ଥାନେ। ଆରେ ଦୀପ ନାଇଁ ସେ କାଚିର ସଲତା, ଜଲସି ସବୁ ଦିନେ, ଆରେ ହିଂସା ଅହଙ୍କାର ଛାଡ଼ି କରି ଆମେ ସଭେ ଥିସୁ ଗୁଟେ ଥାନେ। ଗାଁ ମୁଡୁସାର ସ୍କୁଲ ଘରକେ, ଆମର ଘର ତ ସିଆଡ଼େ ହେଇଗଲାନ, ଇଆଡ଼େ ଆମ ଘରକେ ବହୁତ ଦୂର ହେବା, ତଥାପି ଗାଁ ମୁଡୁସା ସ୍କୁଲ ଘର ଅଛି। ଆରେ ଗାଁ ମୁଡୁସାର ସ୍କୁଲ ଘରକେ ଛୁଆ ଯାସନ୍ ପାଠ ପଢି, ଛୁଆକର ସଂଖ୍ୟା ଲାଗି ସରକାର ହାଇସ୍କୁଲ ଦେଇଛେ ଗଢ଼ି। ଆମେ ପଢଲା ହାଇସ୍କୁଲ ନାଇଁ ଦେଇ, ଇହାଦେ ଏତେ ସଂଖ୍ୟା ହେଇଗଲାନ ଯେ ହାଇସ୍କୁଲ ଦେବାର୍ ଲାଗି ବାଧ୍ୟ ହେଲା, ଆର୍ ତାକେ ଦେଇଛେ, ହାଇସ୍କୁଲ ଅଛେ, ଛୁଆମାନେ ପାଠ ପଢୁଛନ୍। ଆମର ଗାଁ କେତେ ଗଛ କୁଟ ଅଛେ, ତରେ ତରେ ଲଟା ଜୁଡ଼ା ବି ଅଛେ। କାହାର ଆଖି ଯଦି ସେଟା ଖର୍ସି ଭଳିଆ ଲାଗୁଛେ କି ଗୁଣ କଥା ଭଳିଆ ଲାଗୁଛେ, ସେଟା ମୋର୍ ଲାଗି ବହୁତ ସୁନ୍ଦର ଲାଗୁଥିଲା। କେନ୍ତା? ଆରେ ଗାଁ ତରେ ତରେ ଗଛ ଖୁଟ ଘାସ, ଆରେ ଗାଁ ତରେ ତରେ ଗଛ ଖୁଟ ଘାସ, ସୁନ୍ଦର ଦିଶେ ଆମର ଗାଁ। ଆରେ ଗାଁ ତରେ ତରେ ଯାଉଛେ କେନାଲ, ଆମର ଚାଷ ଦୁଇ ଖେଡ଼ିଆ। ଆରେ ବନ୍ଧ ବଣକଟା ବଢ଼େନ ଆମର, ବନ୍ଧ ବଣକଟା ବଢ଼େନ ଆମର, ଜୀବନର ସେ ସାକ୍ଷୀ, ହଲିଆ ତେତେଲ ମାଲ ଚୁହୁରା ଭୁରା ଭାତ ଗରସା ଦେସି। ଆରେ ବନ୍ଧ ବଣକଟା ବଢ଼େନ ଆମର, ଜୀବନର ସେ ସାକ୍ଷୀ, ଜୀବନର ସାଥୀ ଯେ ହଉ କି ନାଇଁ ହଉ, ସେ ବନ୍ଧ ଜାନିଛେ ଆମେ ଡେଲି ଗାଧି ଯିମା, ଆର୍ ସେ ବନ୍ଧେ ଟାକିଛେ, ମୁଇଁ କେଭେ ମୁଇଁ ନିତାନ ଗାଏବ ବୋଲିକରି। ତ ବନ୍ଧ କଥା, ବନ୍ଧେ ଆମର୍ ଜୀବନରେ ଆଏସେ ସାଥୀ, ଖଲିଆ ତେତେଲ୍ ମାଛ୍ ଚଉରା ବଉରା, ଭାତ ବର୍ଷା ଦେସି ଖାଲି। ଆରେ ଇ ମାଟିର୍ ପୁଅ ଚାଷୀ ଚାକରିଆ, ଇ ମାଟିର୍ ପୁଅ ଚାଷୀ ଚାକରିଆ, ଯାଏସନ୍ ବାହାର ରାଜ୍‌କେ କମେଇ, ଆରେ ଭଲେ ଫିରସନ୍ ସଭେ ଗୁଟେ ହେଇକରି, ଆମେ ମିଲିମିଶି ମାନସୁଁ ଫୁସ୍ ପୁନି ନୂଆଖାଇ। ଆରେ ଇ ମାଟିର୍ ପୁଅ ଚାଷୀ ଚାକରିଆ, ଯାଏସନ୍ ବାହାର ରାଜ୍‌କେ କମେଇ, ଆରେ ଭଲେ ଫିରସନ୍ ସଭେ ଗୁଟେ ହେଇକରି, ଆମେ ମିଲିମିଶି ମାନସୁଁ ଫୁସ୍ ପୁନି ନୂଆଖାଇ। ଆର୍ ଧାନ ଧାନ ଗାଁ ଗ୍ରାମ ଦେବୀ ଗୋ, ଶିଶୁ ମୁଡ଼େଙ୍କ ତଲେନ୍ ସେମେଲ ତଲେନ୍, ଆରେ ଗାଁର ମଙ୍ଗଲେ ମାରୁଛେ ମୁଡ଼ିଆ, ଢାପି ରଖୁ ଆମକୁ ତୋର ପନତ କାନି ତଲେ ଗୋ ମା, ତୋର ପନତ କାନି ତଲେ ଗୋ ମା, ତୋର ପନତ କାନି ତଲେ। କହବାର୍ ସେ କିଛି ଯଦି ଭୁଲ ଭଟକା ଥିବା, ପହେଲା ମୁଇଁ ସମସ୍ତଙ୍କୁ ଗୁହାରି କରୁଛେଁ, ମତେ ମାଫ କରିଦେବ। ଆର୍ ଯଦି ଭଲ ଲାଗିଥିବା ବୋଇଲେ ବି ଆଶୀର୍ବାଦ କରୁଥିବ ଯେ ଏନ୍ତା ମୁଇଁ ଲେଖିକରି, ଏନ୍ତା ମୁଇଁ ଲେଖିକରି। ମୁଇଁ ରିକ୍ୱେଷ୍ଟ କରବି। ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ, ମନୁଷ ଭିନ୍, ଜାତ ଭିନ୍ ଭିନ୍ ମନୁଷ ଗୁଟେ, ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଆମର ଭାଷା ଯେ ତରାପୁଟିଆ ଭାଷା ହେଲେ ବି ଇହାଦେ କେନ୍ ମାନରେ ପାଇଲାନି ଯେ ସେଟା ସଭେ ଜାନିଛ। ଖାଲି ଇ ପତ୍ର ପତ୍ରିକା ଲାଗି ବୋଲିକରି ଆମେ ଇହାଦେ ପଦ୍ମଶ୍ରୀ ହଲଧର ନାଗକେ ବି ପାଇପାରିଛୁଁ। ତ ନୂଆ ସଦା ପବ୍ଲିକେସନ ଯଦି ସମ୍ବଲପୁରୀ ଭାଷା ଯଦି ଆଗକେ ନେବାର୍ ଲାଗି ଚାହୁଁଛେ, ମୁଇଁ ମୋର୍ ଲେଖା ଯଦି ଦେମି, ଯଦି ଗ୍ରହଣ ଯୋଗ୍ୟ ହେଇଥିବା ବୋଇଲେ ନିଶ୍ଚିତ ଭାବରେ ପବ୍ଲିଶ କରବେ, ସେଥିର୍ଲାଗି ମୁଇଁ। Thank you Debashish ସାଗର। ମୁଇଁ ତମର ନୂଆ ସକାଳ ପତ୍ରିକାରେ ତମର କବିତା ସିଓର ଜାଗା ଦେମି। ଧନ୍ୟବାଦ।